ନମସ୍କାର, ଜୟ ଜଗନ୍ନାଥ। ତ ଦର୍ଶକ ବନ୍ଧୁ, ପୁଣି ଥରେ ଆଉ ଗୋଟେ ନୂଆ ଭିଡ଼ିଓରେ ଆପଣମାନକେ ସ୍ୱାଗତ। ତ ଏଇ ଭିଡ଼ିଓରେ ଆମେ ଗୋଟେ ଜାନମା ହର୍ବିସାଇଡ୍ ବିଷୟରେ, ଯେନ୍ଟା ଗୋଟେ ପ୍ରି ଏମର୍ଜେନ୍ସ ହର୍ବିସାଇଡ୍, ଯେନ୍ଟା କି ଆମେ ଧାନ୍ ରୁଇଲା ପରେ 2ରୁ 3 ଦିନ ଭିତରେ ଯଦି ଆମେ ମାରୁଛୁଁ ବଏଲେ ପଛକେ ଯେନ୍ଟା ଘାସ ନେଇ ହୁଏନ, ତ ସେ ହର୍ବିସାଇଡ୍ ବିଷୟରେ ଗୋଟେ ଜାନମା। ତ ଜାନବାର ପୂର୍ବରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ ହେଇଛନ୍, ଗୋଟେ ଲାଇକ୍ କରିଦେବେ। ତ ଦେଖୁନ୍ ଦର୍ଶକ ବନ୍ଧୁ, ତାର୍ ନାଁ ହଉଛେ ଯେନ୍ଟା ରିପିଟ୍, ଦେଖିପାରୁଥିବେ, ଯେନ୍ଟା ସିଞ୍ଜେଣ୍ଟାର। ଇଟା ହଉଛେ ଯେନ୍ଟା ତାର୍ ଆମର୍ କମ୍ପୋଜିସନ୍ ରହୁଛେ ଯେନ୍ଟା ପ୍ରେଟିଲାକ୍ଲୋର 50%, ଦେଖିପାରବେ। ଇଟା ଗୋଟେ ବ୍ରଡ୍ ସ୍ପେକ୍ଟ୍ରମ୍ ପ୍ରି ଏମର୍ଜେନ୍ସ ହର୍ବିସାଇଡ୍ ଇଟା, ଯେନ୍ଟା କି ଘାସ ହେବାର ପୂର୍ବରୁ ଇଟା ଆମେ ଯେନ୍ଟା କି ବ୍ୟବହାର କରିପାରମା। ଯେନ୍ଟା କି ଆପଣମାନେ ଧାନ୍ ଯଦି ରୁଉଛନ୍, ତ ସେତାର୍ ଯେନ୍ ରୁଇ କରି ଯେନ୍ଟା 3ରୁ 5 ଦିନ ଭିତରେ ଯଦି ଆମେ ମାରୁଛୁଁ ବଏଲେ ବହୁତ ଭଲ୍ ରିଜଲ୍ଟ ଦେବା। ଯେନ୍ଟା କି ଯେନ୍ ଯେନ୍ ଘାସ, ଯେନ୍ଟା ଆମର୍ ଚଉଡ଼ା ପତ୍ର ଘାସ, ଯେନ୍ଟା ଛୋଟ୍ ପତ୍ର ଘାସ, ଆଉ ଯେନ୍ଟା ସେଜ୍, ଇ ଘାସ ମାନର୍ ପ୍ରତି ସହନଶୀଳତା ରହୁଛେ, ଯେନ୍ ଘାସ ନେଇ ହୁଏନେ। ଆଉ ଯେନ୍ଟା ଜୁନା ଘାସ ମଧ୍ୟ କିଛି ଆମର୍ ଇଟା ଦ୍ୱାରା କଣ୍ଟ୍ରୋଲ ହେଇଯାଏସି, ଯେନ୍ଟା ରିପିଟ୍ର ଦ୍ୱାରା। ତ ଇଟାର ଆମର୍ ଡୋଜ୍ଟା ଯେନ୍ଟା ରହୁଛେ, ପରିମାଣଟା ରହୁଛେ, ଯଦି ଆମେ 1 ଏକର୍ରେ ଯଦି ବ୍ୟବହାର କରୁଛୁଁ ବଏଲେ ଆମେ 400ରୁ 600 ml ନେଇକରି 1 ଏକର୍ରେ ଆମେ ପ୍ରୟୋଗ କରିପାରମା। ତ ଇଟା ଆମେ କେନ୍ତା କରି ପ୍ରୟୋଗ କର୍ମା, ଇଟାକେ ଆମେ ବାଲି ମିଶାମା କି ବୁତଲ ହିସାବେ ଦେମା? ତ ଦେଖୁନ୍, ଯଦି ଆପଣମାନେ ଯଦି ବେଷ୍ଟ ମୁଇଁ ଆପଣକେ କହିଦେମି, ତ ଇନେ ଗୁଟେ ହୋଲ୍ କରିଦେବେ ଛୋଟ୍ଟା, ଆଉ ଇଟାକେ ଯଦି ଆପଣମାନେ ଯଦି ଛିଟକେ ନେବେ ବଏଲେ ଗୁଟେ ଗୁଟେ ଠାନେ ପଡୁଛେ ବଏଲେ ଇଟା 3 ମିଟର ତକ୍କେ ଯେନ୍ଟା ଆମର୍ ଫେଲି ଯିବା ଇ ଲିକ୍ୱିଡଟା। ଇଟା ଯେନ୍ଟା ଆମର୍ ଲିକ୍ୱିଡ ଫର୍ମରେ ଆସ୍ବା ଇଟା ଯେନ୍ଟା ଆମର୍ ରିପିଟ୍। ତ ଇଟା ଯେନ୍ଟା ଆମେ ସେଇ ହିସାବେ ଯଦି ଆମେ ଫେଲେଇ କରି ଦେମା ବଏଲେ ଗୁଟେ ବହୁତ ଭଲ୍ କାମ୍ ଦେବା। ଆଉ ଯଦି ସେନ୍ତା ନାଇଁ କରୁଛନ୍ ବଏଲେ ଆପଣ ବାଲିରେ ବି ମଧ୍ୟ ମିଶେଇ କରି ପ୍ରୟୋଗ କରିପାରବେ। ଯେତେ ଆପଣ ପହୁଞ୍ଚେଇ ପାରବେ 1 ଏକର୍କେ, ଯେନ୍ଟା 15ରୁ 20 କେଜି ବାଏଲ୍ ନେଇକରି ବି ଇଟା ମିଶେଇ କରି ପ୍ରୟୋଗ କରିପାରବେ। ଆଉ ଯଦି ଆପଣ ଯଦି ଡ୍ରମ୍ ବୋହି କରି ବି ଯଦି କରବେ ବଏଲେ କରିପାରବେ, ଯେନ୍ଟା ରିପିଟ୍କେ ବହୁତ ଭଲ୍ ରିଜଲ୍ଟ ଦେବା। ବଟ୍ ଆପଣମାନେ ରୁପି କରି 3 ଦିନ ଭିତରେ ଯଦି ଏଇଟା ଦଉଛନ୍ ବଏଲେ ବହୁତ ଭଲ୍ ରିଜଲ୍ଟ ଦେବା। ତ କେନ୍ କେନ୍ ଚାଷୀ ରିପିଟ୍ ବ୍ୟବହାର କରୁଛନ୍, ତ ତଲେ କମେଣ୍ଟ କରବେ। ଆଉ ଯଦି ଗୁଟେ ଭିଡ଼ିଓ ଭଲ୍ ଲାଗଲା, ଗୁଟେ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ନୂଆ ହେଇଛନ୍, ଗୁଟେ ସବସ୍କ୍ରାଇବ୍ କରବେ। ନମସ୍କାର, ଜୟ ଜଗନ୍ନାଥ, ଜୟ ଯବାନ, ଜୟ କିଷାନ।